ମୁଇଁ ତ ଯଶୋଦାର ଗେହ୍ଲା, ଦେବକୀର ବଳା। ମୋର୍ ନାମ ନନ୍ଦଲାଲ ବାବୁ। ହଁ। ଆସୁଛେ, ତାହେଲେ ସେ ଆଜ୍ଞା ଯେନ୍ଟା କହିଥିଲେ କହେମା, ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ଦେବକୀ ଉଦରୁ ମୁଇଁ ଜନମ ହୁଏଣା, ଦେବକୀ ଉଦରୁ ମୁଇଁ ଜନମ ହୁଏଣା, ଗୋଟେ ଗଲି ଗୋପପୁର। ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ବାବୁରେ, ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର, କାଁ କରି ଗୀତଟା ଲେଖିଛେ ଆଜ୍ଞା ମାନେ। ହଁ। କେଡ଼େ ସୁନ୍ଦର ଭାବେ କ୍ୟାସେଟ ବି ଅଛେ, ଆପଣ ମାନେ ଶୁଣିଥିବେ, କାଁ କରି ଲେଖା ହେଇଛେ ଗୀତଟା, ହଁ। ଇ ଜାଗାରେ ତାର ତତ୍ତ୍ୱ କାଣା ଅଛେ। ଆଜ୍ଞା ମାନେ, ଅଛେ ଗୁଟେ କଥା ଯେ ଭଗବାନ ବଡ଼ କି ଭାଗ୍ୟ ବଡ଼? ଭଗବାନ ବଡ଼ କି ଭାଗ୍ୟ ବଡ଼? ବାବୁରେ, କିଏ ବଡ଼ ହେବା? ଚାଲ ଆଗକେ ଚାଲ ଦେଖମା, ହଁ। କିଏ ବଡ଼ ହେବା ଯେ ଦେଖମା। ବାବୁରେ, ହଁ। ଆରେ ଛଅ ଛଅ ପୁତ୍ର ଜନମ କରି ଥରେ ନ ପାରିଲା ସେ କୋଳେ ଧରି। ଛଅ ଛଅ ପୁତ୍ର ଜନମ କରି ଥରେ ନ ପାରିଲା ସେ କୋଳେ ଧରି। ମୁଁ ବଇଲି ମା ତ ଗୋ ତୋ ଗର୍ଭେ ରଖତ, ମୁଁ ବଇଲି ମା ତ ଗୋ ତୋ ଗର୍ଭେ ରଖତ, ହେବି ମୁଁ ତୋର କୁମର। ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ନଟବର ରଙ୍ଗାଧର, ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ବାବରେ, ଛଅ ଛଅଟା ପିଲା ଦେବକୀ ଜନ୍ମ କରିଥିଲା ବନ୍ଦିଶାଳରେ। ହଁ। ସେ ଛଅଟା ପିଲା କିଏ କିଏ? କିଏ କିଏ? ବାବରେ, ବିକ୍ରମ, ବେଳାଳ, ବୀରସେନ, ବୀରବାହୁ, ବୀର ବୈନେତ୍ର। ବାବରେ, ଇ ଛଅଟା ପିଲାକେ ଜନ୍ମ କରିଥିଲା। ବିକ୍ରମ, ବେଳାଳ, ସେ ବୀରସେନ, ବାବରେ, ବୀରବାହୁ, ବୀର ବୈନେତ୍ର ପୁଣ, ୟାଙ୍କୁ କଚାଡ଼ିଲା ସେ କଂସ ଦାରୁଣ। ଇ ଛଅଟା ପିଲାକେ କଂସ ରାଜା କାଁ କରିଥିଲା? ଜନ୍ମ କାଳରେ, ବାବରେ, ଜନ୍ମଶାଳରେ, ସେ ଅନ୍ତୁଡ଼ିଶାଳରେ, ବାବରେ, ଦର୍ପଣ ଶିଳାରେ କଚଡ଼େ କଚଡ଼ିକେ ମାରି ଦେଇଥିଲା। ବାବରେ, ଛଅ ଛଅ ପୁତ୍ର ଜନ୍ମ କରି ଥରେ ନା ପାରିଲା ସେ କୋଳେ ଧରି। ଦେବକୀ ମାତା କାହାକେ ପୁଅ ବୋଲି କୁଲେ ଟିକେ ଧରି ନାଇଁ ପାରିଲେ କି କ୍ଷୀର ଟିକେ ପିଏଇ ନାଇଁ ପାରିଲା। ତାପରେ ଭଗବାନ କହିଲେ, ମୁଁ ବଇଲି ମା ତ ଗୋ ତୋ ଗର୍ଭେ ରଖତ। ମାକେ, ମା ଦେବକୀ ମାତାକେ ସିଂହସ୍ଥାନ ମା ଶୋଇଛନ୍ ନିଦ୍ରାରେ। ଏନ୍ତା ସମୟରେ ଭଗବାନ ଯାଇକରି ମାକେ ଗୁହାରି କରୁଛନ୍, ମା ଗୋ, ହଁ। ଗର୍ଭରେ ମତେ ଜାଗା ଟିକେ ଦେ ଗୋ ମା, ତୋର ପୁଅ ରୂପରେ ମୁଇଁ ଜନ୍ମ ହେମି ଗୋ ମା। ଆର୍ ଭଗବାନ କାଁ ବୋଲିଛନ୍? ଆଗୋ ତୁଇ ହେବୁ ମାତା ମୋର ଗୋ, ଏ ମା ତୁଇ ହେବୁ ମାତା ମୋର ମା, ମୁଁ ହେବି ତୋର ପୁତ୍ର ମା, ମୁଁ ହେବି ତୋର ପୁତ୍ର। ଆଗୋ ତୋ ଗର୍ଭରୁ ମୁଇଁ ଜନ୍ମ ହୋଇ ମା, ପାଳିବି ଜଗତ ମା, ପାଳିବି ଜଗତ ଗୋ, ପାଳିବି ଜଗତ। ଭଗବାନ କେଡ଼େ ଗୁଲଗୁଲା ହେଇ କହୁଛନ୍, ମା ଗୋ, ତୋର ଗର୍ଭରେ ମତେ ଜାଗା ଟିକେ ଦେ ଗୋ ମା। ତୋର ଗର୍ଭରୁ ମୁଇଁ ଜନ୍ମ ହେମି ଗୋ ମା, ଇ ସାରା ବିଶ୍ୱ ବ୍ରହ୍ମାଣ୍ଡକେ ମୁଇଁ ପାଳନ କରମି ଗୋ ମା, ମତେ ତୋର ଗର୍ଭରେ ଜାଗା ଟିକେ ଦେ ଗୋ ମା। ଯେତେବେଳେ ବୋଇଲେ, ବାବରେ, ଦେବକୀ ମା କାଁ ବୋଲିଛନ୍? ବାବରେ, ତୁଇ କିଏ ଯେ ପଲେଇ ଆସୁଲି ବନ୍ଦିଶାଳକେ? ସାତ ସାତଟା ତାଲା ଦେଇଛେ, ସାତ ସାତଟା ଦୁଆ, ବାବରେ, ତାଲା ଦେଇକି ମତେ କଂସ ରାଜା ରଖିଛେ, ତୋତେ ଦେଖିଲେ ତୋତେ ମାରି ଦେବା ରେ ବା, ତୁଇ କିଏ ଯେ ଜଲଦି ପଲା। ଯେତେବେଳେ ବୋଇଲେ, ବାବରେ, ଭଗବାନ କାଁ ବୋଲୁଛନ୍, ମା ଗୋ, ତୋର ଯେନ୍ ଛଅ ଛଅଟା ପିଲାକେ ମାରିଥିଲା, କଂସ ଯିଏ ମାରିଥିଲା, ଯେନ୍ କଂସ ମାରିଥିଲା, ହଁ। ତୋର ପୁଅମାନଙ୍କୁ ଯିଏ ମାରିଛେ ଗୋ ମା, ମୁଇଁ ତାହାକେ ମାରବାର ଲାଗି ଜନମ ହେମି। ହଁ। ଦେଖ ମୋର ଶଙ୍ଖ ଚକ୍ର ଗଦା ପଦ୍ମ। ଯେତେବେଳେ ବିଶ୍ୱରୂପ ଦେଖେଇଦେଲେ ଭଗବାନ, ହଁ। ବାବରେ, ଦେବକୀ କାଁ ବଏଲା? ହଁ। ବାବରେ, ଦେବକୀ ବଇଲା ରେ, ତୁ ବିଶ୍ୱରୂପ ଗର୍ଭେ ରଖିବାକୁ କାହିଁ ମୋ ସଖ୍ୟ? ହଁ। ଦେବକୀ ବଇଲା, ତୁଇ ଏଡ଼େ ବଡ଼ ବିଶ୍ୱରୂପଟେ, ଇ ମୋର 4 ଆଙ୍ଗୁଲର ଗର୍ଭରେ କେନ୍ତା କରି ରହେବୁ ରେ ବେଟା? ତୁଇ କି ଯେ ଜଲଦି ପଲା, ଜଲଦି ପଲା ଯେତେବେଳେ ବଇଲେ, ବାବରେ, ତକ୍ଷଣେ ଭଗବାନ ବାଳୁତ ରୂପ ହେଇଦେଲେ। ବାବରେ, ବାଳୁତ ରୂପ ଯେତେବେଳେ ହେଇଦେଲେ, ଛୁଆ ରୂପଟେ ଯେତେବେଳେ ହେଇଦେଲେ, ସୁନ୍ଦର ଛୁଆଟେ ହେଇଦେଲେ ଯେତେବେଳେ, ହଁ। ବାବରେ, ଦେବକୀ ଦେଖିଦେଲା, ସତେ କାଁ ରେ ବେଟା, ତୁଇ ମୋର ଗର୍ଭରେ ଜନ୍ମ ହେବୁ, ଏନ୍ତା ପିଲା ତୁଇ ଜନ୍ମ ହେବୁ ବଏଲା। ବାବୁରେ, ତ ଛଅ ଛଅ ପୁତ୍ର ଜନମ କରି ଥରେ ନ ପାରିଲା ସେ କୋଳେ ଧରି, ମୁଁ ବଇଲି ମାତ ଗୋ ତୋ ଗର୍ଭେ ରଖତ ହେବି ମୁଁ ତୋର କୁମର। ବାବୁରେ, ଛଅ ଛଅଟା ପିଲା ପଛେ ମା ସାରି ଦେଇଥିଲା ନା, ହେଲେ ପୁଅ ବଏଲେ ମା ରହି ନାଇଁ ପାରେ ରେ ବାବୁ। ତ ଯେତେବେଳେ ଦେଖିଦେଲା କୃଷ୍ଣଙ୍କର ବାଳ ତନୁ ବା ବାଳକ ତନୁ ଯେତେବେଳେ ଦେଖିଦେଲା, ମା ଲୁଭେଇ ଗଲା, ହେନ୍ତା ଆ ବଏଲା। ବାବୁରେ, ଯହୁଁ ଦେବକୀ ହୋଇଲେ ସମ୍ମତ ଆର ଘୋର ଘନ ଅନ୍ଧକାରମୟ ତ। ଯେତେବେଳେ ମା ଦେବକୀ ହଁ ବୋଲିଦେଲେ, ଆ ପୁଅ ରୂପରେ ତୋତେ ଜନ୍ମ ଗ୍ରହଣ କରମି ଯେତେବେଳେ ବଇଲେ, ସେ ସମୟରେ କାଣା ହେଲା? ଯହୁଁ ଦେବକୀ ହୋଇଲେ ସମ୍ମତ ଘୋର ଘନ ଅନ୍ଧକାରମୟ ତ। ଦେବକୀ ପୁରେ ବସୁଦେବ ମିଳିଲେ, ଆନନ୍ଦେ ଇଚ୍ଛା ସୁଖେ କେଳି କଲେ ଯେ। ବାବୁରେ, ଏକାନ୍ତେ ମୁଇଁ ମାୟା ଧଇଲି। ବାବୁରେ, ଜ୍ୟୋତି ସ୍ୱରୂପରେ ମୁଇଁ ପିତା ବ୍ରହ୍ମେ ଯାଏ। ବାବୁରେ, ପବନ ସ୍ୱରୂପେ ମୁଇଁ ପିତା ବ୍ରହ୍ମେ ଯାଏ। ଯୋଗ୍ୟ ଜନ, ସନ୍ଥ ଜନ, ମୁଇଁ ତ ମାତା ଗର୍ଭରେ ରହିଲି। ସୁଜ୍ଞ ଜନ, ସନ୍ଥ ଜନ ହୋ, ମୁଇଁ ମାତା ଗର୍ଭରେ ରହିଲି। ବାବୁରେ, ତାପରେ ଭଗବାନ ମାତା ଗର୍ଭକେ ପଲେଇ ଯାଇଛନ୍। ଆରେ ବାବୁରେ, କଥା କାଣା ହେଇଛେ? ତ ଛଅ ଛଅଟା ପିଲା ପଛେ ମା ସାରିଥିଲା, ଫେର୍ ବି ପୁଅ ବୋଲିକରି କୁଲେ ଟିକେ ଧର୍ମି ବୋଲିକରି ମା କେଡ଼ି ଆଶା କରିଥିଲା। ବାବୁରେ, ହେଲେ ବାବୁରେ, କାଁ ହେଲା? ତଥାପି କୁଳେ ନାଇଁ ଧରିକରି କାଁ କଲା ଜାଣିଛୁ ତ? ଗୋପପୁରକେ ପେଶି ଦେଲା। ଆରେ କେଡ଼େ ଧୈର୍ଯ୍ୟ ଦେଖ ସେ ଦେବକୀର, ପୁଣି ରଖିଲା ମତେ ତା ଗର୍ଭର। କେଡ଼େ ଧୈର୍ଯ୍ୟ ଦେଖ ସେ ଦେବକୀର, ପୁଣି ରଖିଲା ମତେ ତା ଗର୍ଭର। ପଡ଼ିଲା ଦୁର୍ଯୋଗ ତାର ନାହିଁ ପୁତ୍ର ଯୋଗ, ପଡ଼ିଲା ଦୁର୍ଭାଗ୍ୟ ତାର ନାହିଁ ପୁତ୍ର ଯୋଗ ରେ, ନାହିଁ ପୁତ୍ର ଯୋଗ। ଏ ଜନ୍ମ କରି ପେଶିଲା ଗୋପର, ନଟବର ରଙ୍ଗାଧର ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ନଟବର ରଙ୍ଗାଧର ମୁଇଁ ତ ଧୈର୍ଯ୍ୟ ଧରା ଦେବକୀର। ବାବୁରେ ଲୋଚନ, ପଡ଼ିଲା ଦୁର୍ଭାଗ୍ୟ ନାହିଁ ପୁତ୍ର ଯୋଗ। 10 ମାସ 10 ଦିନ ଯେତେବେଳେ ହେଇଗଲା, ପୁତ୍ର ଜନ୍ମ ହେଲେ ବା କୃଷ୍ଣ ଜନ୍ମ ହେଲେ। ହଁ। ଆଜ୍ଞା, ବ୍ରହ୍ମବୈବର୍ତ୍ତ ପୁରାଣରେ ପ୍ରମାଣ ଅଛି ଯେ କୃଷ୍ଣ ଭଗବାନ 10 ମାସ 10 ଦିନରେ ଜନ୍ମ ହେଲେ। ହେଲେ ହରିବଂଶରେ ପ୍ରମାଣ ଅଛି ଯେ ବାବୁରେ, ମଘା ସଂକ୍ରାନ୍ତିର ଯେ 14 ଦିବସେ ନାରାୟଣ ଜନ୍ମିଲେ ପୁରା 8 ମାସେ। 8 ମାସରେ କୃଷ୍ଣ ଭଗବାନ ବି ଜନ୍ମ ହେଇଛନ୍ ବୋଲି ପ୍ରମାଣ ଅଛି ହରିବଂଶରେ ବାବୁ। ହଁ। ତ ତେଣୁକରି ବାବୁରେ, ହଁ। ହେଲେ କାଁ କରବୁ? ହଁ। ତ ଭଗବାନ ଯେତେବେଳେ ଜନ୍ମ ହେଲେ, ପଡ଼ିଲା ଦୁର୍ଭାଗ୍ୟ ତାର ନାହିଁ ପୁତ୍ର ଯୋଗ। ଦେବକୀ ଜନ୍ମ କଲା ସିନେ, ହେଲେ କାଣା ଭାବଲା, ଫେନ୍ କଂସ ଆସିକି କଚଡ଼ିକିରି ମାରିଦେବା ଭାନ୍ ମୋର୍ ପୁଅକେ ବଏଲା। ଆର୍ ମୋର୍ ପୁଅ ଅରଣ୍ୟରେ ଥିଲେ ବି ମୋର୍ ପୁଅ ରଜାର ହାତୀ, ଅରଣ୍ୟରେ ଥିଲେ ବି ରଜାରଟା ବୋଲିକିରି ଚିନ୍ତା କଲା ମା ଦେବକୀ। ହଁ। ଆର୍ କାଁ କଲା? ବାବୁରେ, ବସୁଦେବଙ୍କର ହସ୍ତରେ ପଠେଇଦେଲା କେନ୍କେ? ବାବୁରେ, ଗୋପପୁରକେ ଯଶୋଦା ଠାନ୍କେ ପଠେଇଦେଲା। ବିଜୁଳି କନ୍ୟାକେ ଆଣିକିରି ସେ ଜାଗାରେ ଥୋଇଦେଲେ। ବାବୁ, ତ ମୋର୍ ମା ଚିନ୍ତା କଲା ଯେ ମୋର୍ ପୁଅ ଅରଣ୍ୟରେ ଥିଲେ ବି ମୋର୍ ପୁଅ ହେବା। ହେଁ? ହେଲେ ଦେବକୀ ଭଗବାନକୁ ବି ଜନ୍ମ କଲା ଆଜ୍ଞା ମାନେ। ଦେବକୀ ଭଗବାନକେ ପୁତ୍ର ରୂପରେ ଜନ୍ମ କଲା, ହେଲେ ପୁଅ ରୂପରେ କୁଳେ ଟିକେ ଧରି ନାଇଁ ପାରଲା। କାହିଁକି? ତାର ଭାଗ୍ୟରେ ନାଇଁ ଥାଇ। ଏଣୁକରି ଭଗବାନ ବି ଜନ୍ମ ହେଲେ ତାର ଭାଗ୍ୟରେ ନାଇଁ ଥାଇ ଯେ ପୁଅ ବୋଲି କୁଲେ ଟିକେ ଧରି ନାଇଁ ପାରଲା ବାବୁ। ତ ତେଣୁକରି କିଏ ବଡ଼ ହେଲା? ଏଣୁକରି ବାବୁରେ ଭାଗ୍ୟ ବଡ଼। ଆର୍ ଇ ଭାଗ୍ୟକେ କିଏ ତିଆର କରୁଛେ ଆଜ୍ଞା ମାନେ? କିଏ? ଭାଗ୍ୟକେ ଆମେ ମାନେ ତିଆର କରୁଛୁଁ, ବାପା ମାନେ ତିଆର କରୁଛୁଁ। କାହିଁକି? ଜଗନ୍ନାଥ ଦାସ ଲେଖିଲେ, ପିତା ମାତାଙ୍କ ଯୁକ୍ତ କାଳେ ବିହି ଯା ଲେହିଛି କପାଳେ। ଯଦି ପିତା ମାତା ଯୁକ୍ତ ହେଲା ବେଲେ ଯଦି ବାବୁରେ, ଯଦି ବାପା ଗୁଟେ ମଦ ପାନ ପିଇକରି ଯାଉଛେ ବେଲେ କାଣା ଜନ୍ମ ହେବା? ମଦୁଆଟେ ଜନ୍ମ ହେବା। ବାବୁରେ, ଆର୍ ଯଦି ସୁତ୍ ସମୟରେ ସୁମଙ୍ଗଳ ବେଳରେ ଯଦି ବାବୁରେ ପିତା ମାତା ସଙ୍ଗମ ଚାଲିଛେ, ତାହେଲେ ସୌଭାଗ୍ୟବାନ ପିଲାଟେ ହେବା। ଏଣୁକରି ଆଜ୍ଞା ମାନେ, ବାବୁରେ କିଏ ବଡ଼ ହେଲା? ଏଣୁକରି ଭଗବାନ ବଡ଼ ନାଇଁ ହେଇକରି ଭାଗ୍ୟ ବଡ଼ ହେଇଗଲା ବାବୁ। ବିଧାତା ଲେଖନ କେ କରିବ ଆନ। ଏଣୁକରି ବାବୁରେ, ଆଗୋ ତା ପରି ଜନନୀ ମୁଇଁ ପାଇବି କାହିଁ, ମୋହ ପରି ପୁତ୍ର ପାଇବ କାହିଁ। ତା ପରି ଜନନୀ ମି ପାଇବି କାହିଁ, ମୋ ପରି ପୁତ୍ର ପାଇବ କାହିଁ। ମାତା ପୁତ୍ର ଭାବରେ ଥାଉ ଯୁଗ ଯୁଗ, ମାତା ପୁତ୍ର ଭାବରେ ଥାଉ ଯୁଗ ଯୁଗ, ଏ ଭାବନା ବିପିନର। ନଟବର ରଙ୍ଗାଧର ମୁତ ଧୈର୍ଯ୍ୟ ଧର ଦେବକୀର। ନଟବର।